ମହିଳା ଏସଏଚଜି ଗ୍ରୁପମାନଙ୍କୁ ସଶକ୍ତ କରବାର୍ ଲାଗି କେତନି କାର୍ଯ୍ୟକ୍ରମ ହାତକେ ନେଇଛନ୍ ରାଜ୍ୟ ସରକାର। ଇମାନଙ୍କୁ ବିନା ସୁଧରେ ଋଣ ତ ଯୋଗେଇ ଦିଆଯାଉଛେ, ଇତାର ସାଙ୍ଗେ ଭିନ୍ ଭିନ୍ ଉପାୟମାନେ ଦିଆଯାଉଛେ, ଯେନ୍ ଆଡ଼ୁ କି ଇମାନେ ରୋଜଗାରକ୍ଷମ ହେଇପାରିଛନ୍, ରୋଜଗାରର ଗୁଟେ ବାଟ ପାଇପାରିଛନ୍। ଇହାଦେ ଭିନ୍ ଭିନ୍ ଏସଏଚଜି ଗ୍ରୁପର ଯେନ୍ ମହିଳାମାନେ ରହିଛନ୍, ଇମାନେ କ୍ୟାଫେଟେରିଆମାନେ ଖୁଲିକିନା ଭିଲ୍ ନିଜର୍ ଲାଗି ରୋଜଗାରର ବାଟ କାଢ଼ିଛନ୍। ସୋନପୁର ଜିଲ୍ଲାନେ ଥିବାର ଗୁଟେ ଏସଏଚଜି ଗ୍ରୁପ ଏନ୍ତା ଗୁଟେ କ୍ୟାଫେ ଖୁଲିଛନ୍। ଇମାନଙ୍କୁ ଆହୁରି ଆଗକେ କେନ୍ତା ଇମାନେ ବଢ଼ି ପାରବେ, ସେଥିର୍ ଇଠାନର ଯେନ୍ ଜିଲ୍ଲାପାଳ ରହିଛନ୍, ସେ ବି ତାହାକୁ ସହଯୋଗ କରିଛନ୍। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଇହାଦେ ମହିଳା ଏସଏଚଜି ଗ୍ରୁପମାନେ କ୍ୟାଫେଟେରିଆମାନେ ଖୁଲିକିନା ନିଜର୍ ଲାଗି ଆର୍ ଗୁଟେ ରୋଜଗାରର ମାଧ୍ୟମ କରିପାରୁଛନ୍। ସେ ମିଶନ ଶକ୍ତି ଆଡ଼ୁ ଆରମ୍ଭ ହେଇଥିବାର ମିଲେଟ୍ ମିଶନ ହେଉ କି ନିଜେ ନିଜେ ନିଜର ହାତ ତିଆରି ଖାଇବାର ଜିନିଷମାନେ ସବୁ ବନେଇକିନା କ୍ୟାଫେ ମାଧ୍ୟମରେ ବିକ୍ରି କରବାର ହେଉ, ଇ ସବୁ ଇମାନେ ଇହାଦେ ରୋଜଗାରର ମାଧ୍ୟମ ହିସାବରେ ବାଛିଛନ୍। ବହୁତଟେ ଏସଏଚଜି ଗ୍ରୁପର ମହିଳାମାନଙ୍କୁ ଇହାଦେ ଇ କ୍ୟାଫେଟେରିଆ କରିକିନା ଆଗକେ ବଢ଼ୁଥିବାର ଦେଖବାର୍ ଲାଗି ମିଲୁଛେ। ସୋନପୁର ଜିଲ୍ଲାରେ ବି ଗୁଟେ ଏସଏଚଜି ଗ୍ରୁପ ରହିଛନ୍, ଯେନ୍ମାନେ କି କ୍ୟାଫେଟେରିଆ ଖୋଲିଛନ୍। ଏଠାନେ ଥିବାର ହିକୁଡ଼ିର ଏସଏଚଜି ମହିଳାମାନେ ପାସେ ଗୁଟେ କ୍ୟାଫେଟେରିଆ ଖୋଲିଛନ୍। ଏଠାନେ ଥିବାର ମହାନଦୀ ବ୍ରିଜ ପାସେ ଇ କ୍ୟାଫେଟେରିଆଟା ଖୋଲିଛେ, ଯେନ୍ଠାନେ କି ସେମାନେ ଭିନ୍ ଭିନ୍ ଖାଇବାର ଜିନିଷମାନେ ସବୁ ବନେଇକିନା ବିକ୍ରି କରୁଛନ୍। ଇହାଦେ ଯୁଗ ହିସାବରେ ଯେନ୍ତା ଆଗକେ ଇମାନେ ଗରାଖକର ଯେନ୍ ପ୍ରତି ଆଗ୍ରହ ରହିଛେ, ଯେନ୍ ସବୁ ଖାଇବାର ପ୍ରତି, ସେ ସବୁ ଜିନିଷ କେନ୍ତା କରି ବନାବେ ଆଉ ତାହାକେ ବିକ୍ରି ବଟା କରିପାରବେ, ସେ ସବୁ ପରାମର୍ଶ ଦେଇଛନ୍ ଏଠାନର ଜିଲ୍ଲାପାଳ ଓବଲି ଅନିଲ ନରବଣେ। ସୋନପୁର ଜିଲ୍ଲାପାଳ ଯେ ରହିଛନ୍, ସେ ଇ ମହିଳାମାନଙ୍କୁ ଏନ୍ତା ଗୁଟେ ପରାମର୍ଶ ଦେଇଛନ୍। ଆଉ ସବୁନୁ ବଡ଼ କଥା ହେଲା, ସେ ନିଜେ ଇ କ୍ୟାଫେଟେରିଆ ବୁଲିକି ଦେଖିଥିଲେ ଆଉ ଏମାନଙ୍କୁ ସେଠାନେ ନିଜେ ସ୍ୟାଣ୍ଡୱିଚ ବନେଇକିନା ତାହାକୁ ଦେଖେଇଥିଲେ। ଯୁଗ ହିସାବରେ ଗରାଖମାନେ ଯେନ୍ଟା ପସନ୍ଦ କରୁଛନ୍, ସେ ସବୁ ଜିନିଷ ଯଦି ବିକ୍ରି ବଟା କରବେ, ତାହେଲେ ଏଥିରେ ଏମାନେ ଆହୁରି ଭଲ୍ ରୋଜଗାର କରିପାରବେ। ଏନ୍ତା କିଛି ସେମାନଙ୍କୁ ସେ ପରାମର୍ଶ ଦେଇଥିଲେ। ଆଉ ଇ ସବୁକେ ବତାବାର୍ ଲାଗି ଯାଇକିନା ସେ ନିଜେ ଏଠାନେ ସ୍ୟାଣ୍ଡୱିଚ ବନେଇକିନା ସେମାନଙ୍କୁ ଦେଖେଇଥିଲେ। ଆଉ ଆଗକେ ଏନ୍ତା ସବୁ ଖାନା ସବୁ ବନେଇକିନା କେନ୍ତା ବିକ୍ରି କରିପାରବେ, ସେ ବାବଦେ ସେ ଇ ମହିଳାମାନଙ୍କୁ ବତେଇଥିଲେ। ସୋନପୁର ଜିଲ୍ଲାପାଳ ଯେନ୍ ରହିଛନ୍, ସେ ମହିଳାମାନଙ୍କୁ ଆଗକେ ବଢ଼ାବାର୍ ଦିଗନେ ସବୁବେଲେ କାମ କରି ଆସିଛନ୍, ସେମାନଙ୍କୁ ସହଯୋଗ କରି ଆସିଛନ୍, ଯାର୍ ଗୁଟେ ଝଲକ ମଙ୍ଗଳବାର ଦିନ ହିକୁଡ଼ିର ଏସଏଚଜି ଗ୍ରୁପମାନଙ୍କୁ ଶିଖଉଥିବାର ଦେଖବାର୍ ଲାଗି ମିଲିଛେ। ମହିଳାମାନଙ୍କୁ ସ୍ୱାବଲମ୍ବୀ କରାବାର୍ ଦିଗନେ ମିଶନ ଶକ୍ତି ଆଡ଼ୁ କେତନି କାର୍ଯ୍ୟକ୍ରମମାନେ ହାତକେ ନିଆଯାଇଛେ। ମିଲେଟ୍ ମିଶନ ଜରିଆନେ ବି ବହୁତଟେ ମହିଳା ଇହାଦେ ଆଗକେ ଆସିକିନା ଇଆଡ଼ୁ କିଛି ରୋଜଗାର କରିପାରୁଛନ୍। ମାଣ୍ଡିଆନେ ତିଆରି ହେଉଥିବାର ସବୁ ପ୍ରକାର ଖାନା ବନେଇକିନା ଲୋକକୁ ଦଉଛନ୍। ସେନ୍ତା ଇହାଦେ ଯେନ୍ କ୍ୟାଫେଟେରିଆମାନେ ଖୁଲୁଛେ, ଇଟା ବି ଏସଏଚଜି ଗ୍ରୁପର ମହିଳାମାନେ ପରିଚାଳନା କରୁଛନ୍ ନିଜେ କ୍ୟାଫେଟେରିଆ ଖୁଲିକିନା। ଇଆଡ଼ୁ ଇମାନେ ଭଲ୍ ଦୁଇ ପଇସା ରୋଜଗାର ବି କରିପାରୁଛନ୍। ମହିଳାମାନଙ୍କୁ ଆହୁରି ସଶକ୍ତ ଆର୍ ଆଗକେ ବଢ଼ାବାର ଦିଗନେ ରାଜ୍ୟ ସରକାର ସବୁବେଲେ ଚେଷ୍ଟା କରି ଆସିଛନ୍। ଆଗକେ ଇମାନଙ୍କୁ ବାରମାସୀ ବଜାର ବ୍ୟବସ୍ଥା ବି ଯୁଗେଇ ଦେବାର ନେଇକିନା ଇହାଦେ କାମ ଚାଲିଛେ, ଯେନ୍ଟା କି ଆଇବାର ମାସେ ହେଇଯିବା। ରାଜ୍ୟ ସରକାର ବହୁତଟେ କାର୍ଯ୍ୟକ୍ରମ ଆଡ଼ୁ ଇ ମହିଳାମାନଙ୍କୁ ତ କେତନି ସହଯୋଗ ଦେଇ ଆସିଛନ୍, ଆଉ ଏଠାନେ ଯେନ୍ ଜିଲ୍ଲାପାଳ ରହିଛନ୍ ସୋନପୁରର, ସେ ଭିଲ୍ ଏଥିରେ ସହଯୋଗ କରିଛନ୍ ଇ ମହିଳାମାନଙ୍କୁ। ରାଜ୍ୟ ସରକାରଙ୍କର ଇ ଯେନ୍ ରହିଛେ କାର୍ଯ୍ୟକ୍ରମ, ଏଟାକେ ସଫଳ ରୂପାୟନ କରବାର ଦିଗନେ ତାଙ୍କର ନିଜର ହାତ ବି ଲଗେଇଛନ୍। ତ ଏଇଟା ଥିଲା ଆଜିର ଭିଡ଼ିଓ। ଆଜିର ଭିଡ଼ିଓ ନେଇକିନା ଆପଣମାନଙ୍କର ମତାମତ କାଣା ରହିଛି, କମେଣ୍ଟ ବକ୍ସରେ ଲେଖୁନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଦେଖୁଥାଉନ୍ ଆମର ଟୁକେଲ ପାୱାର ପହରା। ଜୁହାର।